ଆଜ୍ଞା ଜୁହାର, ମୁଇଁ ଦେବାଶିଷ ସାଗର। ଆଜ୍ ଆପଣମାନଙ୍କୁ ଫେର୍ ଗୁଟେ ସମ୍ବଲପୁରୀ କବିତା ଶୁନାବାର୍କେ ଯାଇଛେଁ। ମୋର୍ କବିତାର ଶୀର୍ଷକ ଉର୍ଫିରାନୀ। ହୁରହୁରିଆ ଧୁକା ମାରଲାନ, ମନ୍କେ ମନ୍ ମିଶଲାନ, ଗଛ୍ ପତର୍ ଠିଆ, ସୁନ୍ଦରୀ ରୂପେ ପୁର୍ଥିରାନୀ। କେତେ ସୁନ୍ଦର ହେଇଛେ ସଜା, କପାଲେ ଦେଇଛେ ସିନ୍ଦୁର ଟିପା। କପାଲେ ଦେଇଛେ ସିନ୍ଦୁର ଟିପା, ଦେହେ ହେଇଛେ ଲାଲ୍ ଶାଗୁଆ, କେତେ ସୁନ୍ଦର ଚେହେରା, ସରଗ ଉପରୁ ଇନ୍ଦର ରଜାର ମନ୍ ହେଉଛେ ଉଚା ବୁହା। ମନେ ମନେ ସେ ଦେଖି ମରୁଛେ, ଘାଏ ଛନକେ ଭାଲି ହେଉଛେ, ହେତା କାଁ ସାଙ୍ଗ ସରସା, ତାର୍ ସାଙ୍ଗ ସରସାକେ କହି ପଠଉଛେ, ଦେଇକରି ନୂଆ ନୂଆ ନିଉତିଆ, ପବନ ରଜା ଯାଉଛେ କହି। ପବନ ରଜା ଯାଉଛେ କହି, ଖରା ବର୍ଷା ସାଙ୍ଗେ ଗୁଟେ ହେଇ, ମାନ୍ତା କାଁ କଥା, ଇନ୍ଦର ରଜାକେ ଖୁସ୍ କରତେ, ଶୁନିକରି ନୂଆ କଥା। ମନେ ମନେ ସେ ହେଲେ ଭାଲି, କାଣା କରବେ ଇହାଦେ ଖାଲି, କରି ନାଇଁ କିଛି ବିଚାର। ମନେ ମନେ ସେ ହେଲେ ଭାଲି, କାଣା କରବେ ଇହାଦେ ଖାଲି, କରି ନାଇଁ କିଛି ବିଚାର। ମନେ ମନେ ସେ ଖୁଜି ନୁରୁସନ୍, କିଏ ଥିବା ତାର୍ ଭାଇ ଦଦା। ଭାଇ ଦଦାକେ ପାରଲେ ଫୁସଲେ କାମଟା ହେବା ତ ଘାଏକେ ଯାଇ, ମନେ ଭାବସନ୍ ଏକା। କେତେ କଲେ ବଲେ ଜାନି ପାରଲେ ସେ ତାର୍ ଭାଇଟା ଏକା ଚନ୍ଦର ପିଲା। ମନେ ମନେ ସେ ହେଲେ ଖୁସି, ଗୁଟେ ସାଙ୍ଗେ କହିଲେ ଜନକେ ଯାଇ ଖୁସିର୍ କଥାଟେ ହେଲା। ତୋର୍ ବୁହେନ୍ ତ ପୁର୍ଥିରାନୀ, ଇନ୍ଦର ରଜାକେ ଖୁସ୍ କରିଦେଲା। ଶୁନି ଖୁସି ସେ ଚନ୍ଦର ରଜା। ଶୁନି ଖୁସି ସେ ଚନ୍ଦର ରଜା, ମନେ ଭାବଲା ଦୁଃଖ ହେଲା ହାଲକା, ଧାଇଁଲା ଇନ୍ଦର ପାସ୍, ଲାଙ୍ଗ ଛାଡ଼ିକିରି ପାଲ୍ ପଡ଼ଲା, ଦେଇକରି ବିହାର ଆସ୍। ଧୁଇଲା ଗୋଡ଼ ଆକାଶ ପାନି। ଧୁଇଲା ଗୋଡ଼ ଆକାଶ ପାନି, ବେକେ ଫୁଲମାଲ ଦେଲା ନେଇ, ଜନାଲା ଇ କଥା। ଇନ୍ଦର ଚନ୍ଦର ସଲା ଭେନେଇ ତ ଗୁଟେ ସାଙ୍ଗେ ମନ ମିଶିଗଲା। ନାଇଁ ନେଲା ଆର୍ ସମିଆର୍ ବେଲ୍। ନାଇଁ ନେଲା ଆର୍ ସମିଆର୍ ବେଲ୍, ଧାଇଁଲା ମନେ କରି ଖେଲ୍, ଜନାଲା ଇ କଥା। କଥା ଶୁନିକରି ପୁର୍ଥିରାନୀ ନାଇଁ ନାଇଁ ବୋଲି କାନ୍ଦିଦେଲା। ଅତି ସେନେହି ପୁର୍ଥିରାନୀ କାଣା କଲା ସେ ଚନ୍ଦର ବାଣୀ, ସମିଆର୍ କଥା ଜନାଲା। ଇନ ବୁହେନ୍ କି ସେନ ରଜାକେ କାହାକେ ଛାଡ଼ବା ଜାନି ନାଇଁ ପାରଲା। ଇନ କହେଲେ ଜୀବନ ଯିବା। ଇନ କହେଲେ ଜୀବନ ଯିବା, ସେନ କହେଲେ ମାଡ଼ ମିଲବା, ଫେର୍ ସେନକେ ଗଲା। ସମିଆର୍ ପୁର୍ଥି ଭାବ୍ ପିର୍ତିକେ ସେଠାନେ ତ କହିଦେଲା। କଥା ନାଇଁ ସରି ଚନ୍ଦର ରଜାର। କଥା ନାଇଁ ସରି ଚନ୍ଦର ରଜାର, ରାଗେ ଜର୍ ଜର୍ ଇନ୍ଦର ରଜା ହାତେ ଧରଲା ଖଣା। ସମକିରର୍ ଆଗରେ କିରିଆ ଖାଏଲା, ଭାଙ୍ଗିଦେବା ପୁର୍ଥିର୍ ସୁନ୍ଦରୀ ଚେହେରା। ଭାବି ନାଇଁ ଗଲା ଚନ୍ଦର ରଜା। ଭାବି ନାଇଁ ଗଲା ଚନ୍ଦର ରଜା, ପାଏଲା ଗୁଟେ ରାଗର୍ ଖଜା ସାଙ୍ଗେ ପୁର୍ଥି ରାନୀ। ଭେଟାଭୁଟି ହେବେ ଭାଇ ବୁହେନ୍ ସେ, ଖାଲି ଅଧା ବେଲ୍ ରାଏତ୍ ସକାଲୁ ନାଇଁ। ସୁନ୍ଦରୀମାନକର୍ ଶୋଭାବତୀ, ରୂପେ ଗୁଣେ ତାର୍ ସରି କିଏ ନାଇଁ, ଭୁଗଲା ଇନ୍ଦର ଫଲ୍, ବଜର ପଡ଼ଲା ଦିହେଁ ସୁନ୍ଦରୀର୍ ଯାଇ, କାନ୍ଦି ଉଠଲା ତିନ୍ ପୁର୍ ଗଗନ। ପାପ୍ କାମ୍ କଲା ଇନ୍ଦର ରଜା। ପାପ୍ କାମ୍ କଲା ଇନ୍ଦର ରଜା, ପୁର୍ଥି କରିଦେଲା ଖଣ ଖଣ ଏକା, ବଢ଼ାଲା ସୁନ୍ଦରୀ ପନ୍, ପାହାଡ଼ ପର୍ବତ ନଏଦ୍ ନଲିଆ, ସାଙ୍ଗେ ଦିଶେ ପୁର୍ଥିର୍ ଯୌବନ। କେତେ ଗଛ୍ ଖୁଟ୍ ଜୀବ ଜନ୍ତୁ, ଘର୍ ଦୁଆର ଅଛେ ତାର୍ ଭିତରୁ, ଧରିଛେ ଗୁଟେ ପସରା, ଜୀବନ ଦେଇକରି ମରଣ ନେଉଛେ, ସେ ମା ହିଁ ଆମର ଜୀବନର ଆସରା, ସେ ମା ହିଁ ଆମର ଜୀବନର ଆସରା, ସେ ମା ହିଁ ଆମର ଜୀବନର ଆସରା। ଧନ୍ୟବାଦ। ଇଟା ଗୁଟେ କାଳ୍ପନିକ କବିତାଟେ ଥିଲା। ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ ଆର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଘଣ୍ଟି ବଟନ୍ ଚିପି।